ତ ଏନ୍ତା କି ତମେମାନେ ଦେଖିପାରୁଥିବ, ମୋର୍ ପଛଆଡ଼େ ନଦୀ ଅଛେ। ଜୟ ଶ୍ରୀରାମ ଫ୍ରେଣ୍ଡସ୍, ମୁଇଁ ଜିଆରଏସ୍ ତୁମକୁ ସ୍ୱାଗତ କରୁଛେ ଆଉ ଗୋଟେ ନୂଆ ଭିଡ଼ିଓରେ। ଆଶା କରୁଛେ ତୁମେମାନେ ସମସ୍ତେ ଭଲ୍ ଥିବ। ତ ଫ୍ରେଣ୍ଡସ୍, କାଲି ସନ୍ଧ୍ୟାନୁ ଆଜିର ସକାଳ ଯାକ ପୁରାପୁରି ବର୍ଷା ଆମର ଏଟା କଣ୍ଟିନ୍ୟୁ ଚାଲିଛି, 1 ମିନିଟ୍ ବି ନାଇଁ ଛାଡ଼ି। ରାତି ସାରା ବର୍ଷା ହେଇଛେ। କାଲି ସନ୍ଧ୍ୟାନୁ ବର୍ଷା ହଉଛେ ଯେ ହଉଛେ ଯେ ରାତ ହେଇଯାଇକିନା ସକାଳ ବି ହେଲାନ, ବର୍ଷା ନାଇଁ ଛାଡ଼ବାର୍। ତ ଆଉ ଟିକେ ପରେ ନଦୀକେ ଯିବାର ପ୍ଲାନ୍ ଅଛେ, ବେଲେ ଟିକେ ବର୍ଷା ଟିକେ ଛାଡ଼ିଯାଉ ଆଉ ଆମେ ନଦୀକେ ଯିମା। ତ ନଦୀକେ ଯିବାର ଆଗରୁ ଆମର ଗାଁର କେନାଲ ଯେନ୍ଟା ଅଛେ ମୋର୍ ପଛାଡ଼େ, ସେନେ କେତେ ଖାଲି ପାନି ଯାଉଛେ ଦେଖ। କେନାଲ ଦେଖବାର ଆଗରୁ ଇଟା ହଉଛନ୍ ଆଲେକ୍ସ। ଆଲେକ୍ସ ପୁରାପୁରି ଶୁଇଛନ୍ ଦେଖ ଚୁପଚାପରେ, ବହୁତ ସାରା ଥଣ୍ଡା ଲାଗୁଛେ ଭାଇକେ। ଆଉ ଇଟା ଏନ୍ତା ଖାଲି ବର୍ଷା ହଉଛେ କଣ୍ଟିନ୍ୟୁ। ଗାଁର ରୋଡ ମାନେ କେନ୍ତା ପାନି ଯାଉଛେ ଦେଖ ଆମର ଇଟା। ଆଉ ଇଟା ହଉଛେ ରୋଡ ଦେଖ, ସିଆଡ଼େ ଆର ରୋଡ ଅଛେ, ଆଉ ଇଟା ହଉଛେ କେନାଲ ଆମର। ପୁରା ଖାଲି କେତେ ପାଏନ୍ ଅଛେ ଦେଖ, ମାନେ ଭାବିନିଅ ମିନିମମ୍ 3 ଫୁଟର ହାଇଟ୍ ଥିବା, 3.5 ଫୁଟରୁ 4 ଫୁଟ ଖାଲି ଗାଡ଼ ଥିବା ଏଇ କେନାଲରେ। ଆଉ ହେତେ ସାରା ଖାଲି ପାଏନ୍ ଯାଉଛେ ଇଟା ତାର ଭିତରେ ଭିତରେ। ତ ଭାବି ଦେଖ ନଦୀରେ କେତେ ପାଏନ୍ ଯାଉଥିବ। ଆଉ ନଦୀ ଆମର ଠାନୁ ବହୁତ ପାଖ, 1ରୁ 1.5 କିଲୋମିଟର ହେବା। ତ ବର୍ଷା ଟିକେ ଖାଲି କମିଯାଉ ଆଉ ନଦୀକେ ଯିବାର ମୋର ପ୍ଲାନ୍ଟା ଅଛେ। ତ ତମେମାନେ ପ୍ଲିଜ୍ ଭିଡ଼ିଓକେ ଲାଷ୍ଟ ଯାକ ଦେଖ। ଇଟା ଦେଖ ଗୁହାଲ ଆମର, ବାକି ଗୁହାଲ ତ ପଲେଇ ଯିବା ବେଲା ହେଲାନ। ଆଜି କେତେ ଖାଲି ପାଏନ୍ ଯାଉଛେ ଯେ ଇଟା, ବହୁତ ସାରା ପାଏନ୍ ଯାଉଛେ କେନାଲରେ। କେଁ ହେଲା ମାନେ ବର୍ଷା କାଲ ରାତ ସାରା ନାଇଁ ଛାଡ଼ବାର୍ ନା, ହେଥିର୍ ଲାଗି। କାଲି ସନ୍ଧ୍ୟାରୁ ବର୍ଷା ହଉଛେ ଯେ ପୁରା ଆଜି ସକାଳ ଯାଏ। ଫାଇନାଲି ଗାଇଜ୍, ପାଏନ୍ ଯେନ୍ତା କି ଟିକେ ଟିକେ କମ୍ କମ୍ ବର୍ଷା ହଉଛେ, ଛାଡ଼ଲାନ। ତ ମୁଇଁ ଆଉ ଆଗଡ଼େ ଆମର ଦୁଇଟା ଭାଇ ଯାଉଛନ୍, ଆମେ ଯାଉଛେ ନଦୀକେ। ତ ତମେମାନେ ପ୍ଲିଜ୍ ଭିଡ଼ିଓକେ ଲାଷ୍ଟ ଯାକ ଦେଖ, ନଦୀକେ ବୁଲି ଯିମା, ଆମର ପାଖେ ଅଛେ। ତ ନଦୀ କେତେ ପାଏନ୍ ହଉଛେ କାଣା ସବୁ କିଛି ଦେଖ। ତ ଫାଇନାଲି ଫ୍ରେଣ୍ଡସ୍, ଆମେ ଏଇଟା ବାହାରି ଆସିଲୁନ ଗାଁରୁ। ଗାଁରେ ଥିଲେ ତ ଭିଡ଼ିଓ ନାଇଁ ବନା ହେଲା। ଇଆଡ଼େ ଏଟା ପହ୍ଲା ରୁଆ ରୁଇ ଟିକେ ଚାଲିଛେ, ଇଆଡ଼େ ବି ଚାଲିଛେ। ବାକି ବର୍ଷା ଆକ୍ଚୁଆଲି କମି ଯାଇଥିଲା ହୋ, ଫିର୍ ବି ବର୍ଷାଟା ମୂଲ ହେଇଗଲା। ଆଉ ଖାଲି କେନ୍ତା ରାସ୍ତାରେ ଯାଉଛୁ ଦେଖ, ଏନ୍ତା ରାସ୍ତା ମୂଲ ହଉଛେ ଏଇଟା। କାଦୋ ରାସ୍ତା ବୋଲେ କେତେବେଲେ ବି ହିଟି ଉଟା ପଡ଼ମୁ, କିଛି ଗ୍ୟାରେଣ୍ଟି ନାଇନ। ପାଏନ୍ ଟିକେ ବର୍ଷୁଛେ, ହାତେ ଆମର ଛତା ଅଛେ, ଛତା ଫେର୍ ବହୁତ ପ୍ରୋବ୍ଲେମ୍ ଦେଖ ଏଠାନେ। ଅଟକାବାର ଜିନିଷ କିଛି ନାଇନ, ଏଇଟା ପଲେଇ ଆସୁଛେ ହେଲା। ଆଉ ଫିର୍ ବି ଆଡ଼ଜଷ୍ଟ କରିକିରି ଏକା ଯାଉଛେ ଖାଲି ତମର୍ ମାନଙ୍କର ଲାଗି ବୋଲିକିନା। ତ ପ୍ଲିଜ୍, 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 ଯେମାନେ ବି ସବସ୍କ୍ରାଇବ୍ ନାଇଁ କରବାର୍ ତାଲି ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ ୟାର, ଆଉ ଟିକେ ସପୋର୍ଟ କର। ବହୁତ ଅସୁବିଧାରେ ଯାଉଛେଁ, କେନ୍ତା ଚପଲଟେ ପିନ୍ଧି ଯିବି ସେଟା ତ ମୋର୍ ସ୍ଲିପ୍ ହେଇଯାଉଛେ, ସ୍ଲିପ୍ ହେଇଗଲା ମୁଇଁ ପଡ଼ି ବି ଯାଇପାରେ କେତେବେଲେ ବି ହେଲା। ତ ଇନୁ ଆକ୍ଚୁଆଲି ଆଉ ମିନିମମ୍ 1 କିଲୋମିଟର ଖଣ୍ଡେ ହେଇଯିବା ନଦୀଟା, ଚାଲି ଚାଲି ଯିମୁ ଏଇଟା। ମୁଇଁ ଅଛେ, ପଛଆଡ଼େ ଦୁଇଟା ଭାଇ ଅଛେ। ୟେସ୍, ୟେସ୍, ୟେସ୍। ତ ଦୁଇଟା ତାକର ହିସାବେ ଆଉଛନ୍ ବତରେ ବତରେ, ମତେ ଏକଲା କରିଦେଇଛନ୍। ତ ଏଇଟା ଯିମୁ, ଭିଡ଼ିଓକେ ଲାଷ୍ଟ ତକ୍ ଦେଖ ଆଉ। ତ ଗାଇଜ୍, ଯେନ୍ ଆଡ଼େ ଦେଖ ଖାଲି ଏନ୍ତା ପହ୍ଲା ରୁଆ ରୁଇ ହେଇଥିବା, କାଁ ହେଲେ ବେଲେ ଆମେ ତ ଗାଁରୁ ବିଲଙ୍ଗସ୍ କରସୁଁ, ଗାଁ ଗହଳିରୁ। ଆଉ ଗାଁ ଗହଳିରେ ପ୍ରାୟ ଲୋକ୍ 95% କାଣା 98% ଲୋକ୍ ବି ତାମାନେ ସମସ୍ତେ ଚାଷ୍ କେ ବିଲଙ୍ଗସ୍ କରସନ୍, ମାନେ ସମସ୍ତେ ଚାଷ୍ ବାଡ଼ି କରୁଛନ୍। ଆଉ ଇଆଡ଼େ ଆକ୍ଚୁଆଲି ଗାଡ଼ି ମଟର ନାଇଁ ଯାଏ ହେତେ, ବହୁତ କମ୍ ଯାଏସି ବେଲେ ହେଥିର୍ ଲାଗି ବୋଇଲେ ଏଇଟା ସବୁ କାଦୋ ହେଇଯାଇଛେ, ଟ୍ରାକ୍ଟର ମାନେ ଯାଇ ଯାଇକିନା ବର୍ଷା ମାସରେ ଯାଇକିରି ସବୁ କାଦୋ ହେଇଯାଇଛେ। ବାକି ଫିର୍ ବି ଆମକୁ ଯିବାର୍ ଲାଗି ପଡୁଛେ ଖାଲି ତମକୁ ମାନଙ୍କୁ ଦେଖାବାର୍ ଲାଗି ନଦୀରେ ଆକ୍ଚୁଆଲି କେତେ ପାଏନ୍ ଯାଉଛେ କାଣା ବୋଲିକିନା। ତ ଏନ୍ତା କି ଦେଖିପାରୁଥିବ, ଟ୍ରାକ୍ଟର ଯାଇ ଯାଇକିନା କେନ୍ତା ଖାଲି ଅବସ୍ଥା ହେଇଛେ ଆକ୍ଚୁଆଲି ରାସ୍ତାର। ହଁ, ଏଇ ବାଟୁ ଯିବାର୍ କେ ପଡ଼ବା ଭାଇ, କଷ୍ଟ କଲେ ପରେ କୃଷ୍ଣ ମିଲବେ। ଆଗଡ଼େ ଆମକୁ ପରେ କୃଷ୍ଣ ମିଲବେ ଗାଇସ୍, ହେଥିର୍ ଲାଗି ବୋଲିକିନା ଏନ୍ତା ରାସ୍ତାରେ ଯିବାର୍ ଲାଗି ପଡୁଛେ। ଏନ୍ତା ରାସ୍ତାରେ ତ ଜମ୍ପ ବି ନାଇଁ ଯାବାର ଲାଗୁଛେ ମତେ, ବାକି ଫିର୍ ବି ଆମକୁ ଯିବାର୍ ଲାଗି ପଡୁଛେ। ଆକ୍ଚୁଆଲି ଯୋଉ ହୋ ବହୁତ ଦିନ ଘରୁ ନାଇଁ ବାହାରବାର ଥିଲେ, ତମେ ମାନେ ବୋଲେ ବୋର୍ ହେଇଯାଇଥିବ ନା ଗୁଟେ ସିନ୍ କେ ଦେଖି ଦେଖିକିନା ବୋଲିକିନା ଯୋଉ ଯିମା ଗୁଟେ ନୂଆ ଜାଗା ଦେଖମା। ଓ ମାଇ ଗଡ୍! ଏ ଭାଇ, ମୋର୍ ଚପଲ ପୁରାପୁରି ବୁଡ଼ି ଗଲାନ। ଆଉ ଆଁଠେ ଆଁଠେ ପାଏନ୍ ଚଲବାର୍ କେ ପଡୁଛେ। ଜୟ ଶ୍ରୀରାମ। ବାହାରି ଗଲା ଚପଲ। ଦେଖ, ଗୋଡ଼ ପୁରାପୁରି କାଦୋ। ଚଲବା, କିଛି ନାଇଁ, ପଲେଇ ଆସବ। ତ ଫାଇନାଲି ବାହାରି କରି ପଲେଇ ଆସିଲୁ। ଆକ୍ଚୁଆଲି ଏଠାନେ ବହୁତ ଖାଲ ଅଛେ ହୋ। ଟ୍ରାକ୍ଟର ଯାଇ ଯାଇକିନା କିନି ରୋଡର ଅବସ୍ଥା ପୁରା ନାଇଁ କହନ। ଇଆଡ଼େ ଛତା ବି ଉଲ୍ଟେଇ ନଉଛେ, ଝାଗା ପବନ ମାରୁଛେ ଯେ। ଓ ଭାଇ, ଭାଇ, ଛତା ଉଲ୍ଟେଇ ଦେଲା ପୁରାପୁରି, ଫେର୍ ଭଲ୍ ହେଇଗଲା। ତ ଛତା ଗଲେ ଉଲ୍ଟେଇ ଦଉଛେ, ପବନ ମାରୁଛେ ଯେନ୍ତା ହିସାବେ। ଆଉ ନଦୀର ପାସ୍କେ ପଲେଇ ଆସିଲୁନ, ଆଉ ବେଶୀ ବି ଦୂରିଆ ନାଇନ, ହାଫ୍ କିଲୋମିଟରଟେ ହେବା ଏଇଟା। ତ ଫାଇନାଲି ଗାଇଜ୍, ଆମେ ପଲେଇ ଆସିଲୁନ ଚାରି ଛକ ବାଟ ନିକେ, ବହୁତ ଚର୍ଚ୍ଚିତ ବାଟ ଯେନ୍ଟା କି, ଆଉ ବହୁତ ନାଇଁ ବହୁତ ଇଏ ଅଛି। ଇଆଡ଼କେ ଗଲେ ଏଇଟା ଯିବ କଲାଇରେ, ସିଧା ସିଧା ଗଲେ ନଦୀକେ। ଇଆଡ଼େ ଇଏ ଅଛି, ଆର୍ ମୋର୍ ଛତା ଇଆଡ଼େ ଏନ୍ତା ହେଇଯାଇଛି ଅବସ୍ଥା, ଦେଖିପାରୁଥିବ। ଏଟା ସବୁ ଲେହେଁଟେ ନେଇଛେ, ଫେର୍ ଭଲ୍ ହେଇଗଲା ତାର ତାର। ତ କେଞ୍ଜବାଲ ଯାଇକିନା ରାସ୍ତାର ଆଉ କିଛି ଅବସ୍ଥା ନାଇନ, ଦେଖ ଦୁହି ତର ତର କେନ୍ତା ହେଇଯିବା କି। ଚଲବା। ଆଗାଡ଼େ ଏତ୍କି କାଦୋ ଥିଲା, ଇନୁ ଇଆଡ଼େ କମ୍ କାଦୋ ହେଇଛେ ଏଇଟା। ତ ବହୁତ କ୍ଲୋଜ୍ ପଲେଇ ଆସିଲୁନ, ଇନୁ ଟିକେ ଟିକେ ଦିଶି ବସଲାନ ନଦୀ ହେଟା। କେତେ ପାଣି ଆସୁଛେ ଯେ। ବାକି ଲୋକ୍ ବାକ୍ ବେଶୀ ନାଇଁନ ହୋ, ଭାବୁଥିଲେ କି ବହୁତ ଲୋକ୍ ଆସୁଥିବେ ବୋଲିକିନା। ହେତ୍କି ବି ଲୋକ୍ ନାଇଁନ। ଲୋକ୍ କାଣା ଆସବେ, ଯାହା କାମେ ସେମାନେ ବିଜି ଅଛନ୍। ସବୁ ତ ଚାଷ୍ ବାଡ଼ି ପହରବାର ହେଲେ ଅଛନ୍। ଆମେ ସିନା ଖାଲି ବେକାରିଆ ଲୋକ୍, ଫାଲତୁ ପିଲାମାନେ ଯେ ବୁଲି ବୁଲିକିନା ଭିଡ଼ିଓ ବନାଉ ଆଉ। ଆରେ ଭାଇ, ଛତା ପୁରାପୁରି ନା ଏନ୍ତା ପବନ ମାରୁଛେ ଯେ ନାଇଁ କହନ, ବହୁତ ଉଡ଼େଇ ନଉଛେ। ଆରୁ ଆଗଡ଼ା ଗୁଟେ ଜିନିଷଟେ ଅଛେ, ହଁ, ଦେଖାମି ତମର ଯେନ୍ ମନର ମଇନା ହେଟା ଉଡୁଛେ। ଦେଖ, ଆକ୍ଚୁଆଲି ସେଟା ହଉଛେ ମନର ମଇନା ଉଡୁଛେ ପିଲେ, ଏଟା ଗୁଟେ ମନର ମଇନା ଉଡୁଛେ ତମର, ହେଲା। ଆଉ ମନର ମଇନା ମାନେ ଆକ୍ଚୁଆଲି ଏମିତି ଗୁଙ୍ଖେଇ ହେଇଛନ୍। ଓ ଭାଇ, ତ ନଦୀର ବହୁତ ପାସ୍କେ ପଲେଇ ଆସ୍ଲୁନ, ଆଉ ବହୁତ ପାସ୍କେ ଆସ୍ଲୁନ। ଦିଶୁଥିବା ବି ଦେଖ ଟିକେ ଟିକେ ହେଟା ଯେନ୍ ଗଛର ସାଇଡ଼୍। ମୋର୍ ଫୋନ୍ରେ ଆକ୍ଚୁଆଲି ନା ପାଏନ୍ ପୁନା ପଲେଇ ଆସ୍ଲାନ ଗାଇସ୍। ବଲେ ଛତା ଉଡ଼େଇ ନଉଛେ ହୋ, ପବନ ବହୁତ ସାରା ମାରୁଛେ। ଓ ଭାଇ, ଛତା ମାନେ ଉଡ଼େଇ ନଉଛେ, ଆଉ ପାଏନ୍ ଟିକେ ଟିକେ ବର୍ଷୁଛେ ନା, ତ ମୋବାଇଲର କ୍ୟାମେରାରେ ଆସିଯିବା ନା ଡର ଡର ଲାଗୁଛେ ଆକ୍ଚୁଆଲି। ପାଏନ୍ ଯେନ୍ଟା କି ଛାଡ଼ି ଯାଇଛେ, ଆଉ ଆମେ ଘରେ ଆସୁଛୁ ଗୋଟେ ଦେଖ, ଛତା ଗୋଟେ ଆନିକିନା, ଆଉ ଟାବଲ୍ ଗୋଟେ ଧରିକିରି, ପଛଆଡ଼େ ଭାଇ ଅଛି। ଫାଇନାଲି, ଫାଇନାଲି ସେ ଜାଗାକେ ପହଞ୍ଚି ଆସ୍ଲୁନ, ଯେନ୍ଥିର୍ ଲାଗି ବୋଲିକିନା ଆମେ ଏତେ ରାସ୍ତା କାଦୁଅ ଚିକଲ ସବୁ ଏକ କରିକିନା ଆଇଥିଲୁ। ଆମର ଗୋଡ଼ର ଅବସ୍ଥା ମାନେ ଦେଖ, ଆଉ ଇଆଡ଼େ ଛତା ଖୋଲୁଛନ୍। ତ ଆକ୍ଚୁଆଲି ନା ନଦୀ ଠାନେ ନାଇନ ହୋ, ନଦୀ ଦୁରିଆ ଅଛେ, ଇଟା ସବୁ ଡୁଲି ମାନେ ଯେନ୍ ପାଏନ୍ ଅଛେ, ହେଲା। ତ ନଦୀ ସିଆଡ଼େ ଅଛେ, ବାକି ନଦୀର ପାଏନ୍ ଏତେ ଅଛେ ଯେ କିନି ଇଆଡ଼କେ ପଲେଇ ଆସିଛେ ଇଟା। ତ ପାସ୍କେ ଯାଇକରି ଟିକେ ଦେଖମା, ହେଲା। ତ ଦେଖ ଫ୍ରେଣ୍ଡ, ଆକ୍ଚୁଆଲି ଇଟା ପୁରାପୁରି ସେ ପାସ୍କେ ପଲେଇ ଆସ୍ଲୁନ। ଇଟା ତାମାନେ ନଦୀରେ ଏତେ ସାରା ପାଏନ୍ ଅଛେ ଦେଖ, ନଦୀ ଅଛେ ସେ ଆଡ଼େ, ହେଲା, ଯେନ୍ ଢିପଟେ ଅଛେ, ମୁଇଁ ଟିକେ ଜୁମ୍ କରୁଛେ କ୍ୟାମେରାକେ ଦିଶବା ବେଲେ। ଆଉ ଦେଖ, ହେ ଯେନ୍ ଗଛଟା ଅଛେ ନା, ହେ ଯେନ୍ ଗଛଟା ଅଛେ, ହେ ଗଛର ତାର୍ ସିଆଡ଼େ ଆକ୍ଚୁଆଲି ନଦୀ ଅଛେ, ହେଲା। ସେ ଗଛର ତାର୍ ସିଆଡ଼େ ଆକ୍ଚୁଆଲି ନଦୀଟା ଅଛେ, ବାକି ପାଏନ୍ ନଦୀରେ ଏତେ ଆସୁଛେ କିନି ଇଟା ତାମାନେ ଆମର ଡୁଲି ମାନେ ସବୁବେଳେ ପୁରି ଯାଇଛେ। ଆକ୍ଚୁଆଲି ଇଟା ନଦୀ ନାଇଁ, ସେ ଆଗଡ଼େ ସବୁ ଡୁଲି ମାନେ ଅଛେ। ଆଉ ସେ ସବୁ ଡୁଲି ପାଣିରେ ପୁରି ଯାଇଛେ। ନଦୀରେ ଏତେ ଖାଲି ପାଏନ୍ ଅଛେ ଯେ ବାତ୍ୟା ବୋଲି। ତ କେତେ ଖାଲି ପାଏନ୍ ଅଛେ ଦେଖ, ଏଇଟା ସବୁ ଡୁଲି ମାନେ ଆକ୍ଚୁଆଲି, ଏଇଟା ସବୁ ଡୁଲି ମାନେ ଅଛେ, ଏଇଟା ଏୟାର ମାନେ ଅଛେ ଦେଖ। ବାକି ସବୁ ଡୁଲି ମାନେ ପୁରି ଯାଇଛେ। ଆଉ ଆକ୍ଚୁଆଲି ନଦୀଟା ଏନ୍ତା କି ଅଛେ ପୁରାପୁରି, ସେ ଯେନ୍ ଗଛ ଅଛେ କିନି ତାର୍ ସିଆଡ଼େ ଅଛେ ନଦୀଟା, ହେଲା। ବାକି ନଦୀରେ ପାଣି ଏତେ ଅଛେ ଯେ କିନି ସବୁ ଏଇଟା ପୁରି ଯାଇଛେ। ଆଉ ହେ ଆଡ଼େ ଦୁଇ ଲୋକ୍ ଅଛନ୍, ହେଲା, ଦୁଇ ଚାରି ଲୋକ୍, ସେଟା କେନ୍ତା ଦିଶୁଛେ କି ଜାନି। ଦେଖମା, ଟ୍ରାଏ କରି ଯିମା କେ ବୋଲିକିନା। ଫିଲହାଲ ତ ଏତେ ଦୂର ଯାଉଁ, ଏଇଟା ଆରି ଆରି ଏତେ ଦୂର ଯାଇପାରମା, ଏତେ ଦୂର ଯାଇ ଯିମା। ଆଉ ସିଆଡ଼େ ନଦୀ ଅଛେ, ବେଶୀ ଭିତରକେ ନାଇଁ ଯାଉଁ। এই তুলিস নয় দে। ବୁଆ ଖଜରିଆ। କେତେ ଖାଲି ପାଏନ୍ ଅଛେ ଦେଖ, ଯେତେବେଲେ ମୁଇଁ ଆସିଥିଲି ଏଟା କମ୍ ଥିଲା ଆକ୍ଚୁଆଲି ଇଆଡ଼କେ। ଆଉ ଧୀରେ ଧୀରେ ପାଏନ୍ ବଢ଼ତେ ଯାଉଛେ ନଦୀ ଯାଇକି। କେନ୍ତା କରି ଆସ୍ବୁ ରେ? ଏ, ମରିଗଲା। ଫାଇନାଲି ପଲେଇ ଆସିଲି ହୋ, ଇଆଡ଼େ ଆକ୍ଚୁଆଲି ପାଏନ୍। ଦେଖ, କେତେ ଜଲ୍ଦି, କେତେ ଜଲ୍ଦି, କେତେ ଜଲ୍ଦି ଦେଖ, ଏତେ ପାଏନ୍ ପଡୁଛେ ଯେ। ଦେଖି ଖାଲି ଅନୁମାନ କର, ପାଏନ୍ ପୁରା ବଢ଼ି ବଢ଼ି। ହଁ, ଦେଖ ଗାଇଜ୍, ସାପଟେ ଅଛେ ଆଗଡ଼େ ଆଗଡ଼େ। ହଁ। ଓ ଭାଇ। ଫ୍ରେଣ୍ଡ, ଦେଖିପାରୁଥିବ ଗୋଟେ ବହୁତ ଦୁଃଖର ସିନ୍ ହେଇଛେ। ଅଭି ଭାଇ ନସ୍ତା ବିଗିଡ଼ି ଯାଇଥିଲା, ଆଉ ତାର ଛତା ଆର୍ ଫେର୍ ଥରେ ଏନ୍ତା ହେଇଗଲା। ମାନେ ତାକେ ଘରର ଲୋକ୍ ଆଜି ଘରକେ ଗଲେ କି ପୁରା ଲଗେଇ ଖାଲି ଖାନା ଫାନା ନାଇଁ ଦିଅନ୍, ଭନ୍ନା ଆନି ଦେବେ। ଦେଖା ପଡ଼ି ଦେଖା କାଣା ଭାଙ୍ଗିଛେ ନୂଆ ଛତା ଯେ। ଫେର୍ ଇହାଦେ ହେଟେ ଦେଖ, ଦେଖ। ନୂଆ ଛତା ପୁରାପୁରି ହୋ, ଏଇଟା ତମେ ଜଷ୍ଟ ସୋରୁମ୍ରୁ ବାହାର କରିକି ଆନିଥିଲ ନାଇଁ କେନି? ସୋରୁମ୍ରୁ ଜଷ୍ଟ କାଢ଼ିକିରି ଆନିଥିଲି ଆର୍ ଭାଙ୍ଗିଗଲା। ଆଉ ନଦୀରେ ପାଏନ୍ ପୁରା ଧୀରେ ଧୀରେ ବଢ଼ି ବଢ଼ି ଯାଉଛେ। ଦେଖ, ତମେ ଖାଲି ଟିକେ ଅନୁମାନ କରି ଦେଖ। ଆଗରୁ କମ୍ ପାଏନ୍ ଥିଲା, ଏବେ କେନ୍ତା ପାଏନ୍ ଟିକେ ଟିକେ କିନା ବଢ଼ି ବଢ଼ି ଯାଉଛେ ବୋଲିକିନା। ତ ଆମେ ମାନେ ଏବେ ଆକ୍ଚୁଆଲି ଘରକେ ଯିମୁ, ଏଇଟା ବାହାରିଲୁ ନ। ଯିବାର୍ ଲାଗି ତ ମନ୍ ନାଇଁ ଲାଗ୍ବାର୍, ବାକି ଯିବାର୍କେ ପଡ଼ବା। ଆଉ ଇନ କେତେ ବେଲ୍ ରହବ ଏନ୍ତେ ହେଇ। ଇ ଦେଖ ୟାର, ନୂଆ ଛତା କେନ୍ତା କରିଦେଲା ଦେଖ, ନୂଆ ଛତା କରିକି ଆସିଛି। ଦେଖ ଫ୍ରେଣ୍ଡ, ଛତା ହାଲତ ପୁରା ପୁରି ଖରାପ ହେଇଗଲା, ନୂଆ ଛତା ଫେର୍ ସେ। ଉଡ଼ି ଉଡ଼ି କିନା ଭାଙ୍ଗି ଯାଉଛେ। ତ ଘରର ଲୋକ୍ ତାହାକେ ଏଇଟା ହୁଡ଼ବେ ଆଜିକା। ତ ଫ୍ରେଣ୍ଡସ୍, ଆଶା କରୁଛେଁ ଆଜିର ଭିଡ଼ିଓଟା ତମକୁ ଭଲ୍ ଲାଗିଥିବା ବୋଲିକିନା, ଆଉ ଯଦି ବି ଭଲ୍ ଲାଗଲା ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ ୟାର। ବହୁତ ଜଲ୍ଦ 800 ସବସ୍କ୍ରାଇବର ପୁରା କରବାର ଅଛି। ତ ଯେନ୍ ମାନେ ବି ଯଦି ବି ସବସ୍କ୍ରାଇବ୍ ନାଇଁ କରିଥିଲେ ମୋର୍ ଚ୍ୟାନେଲ୍କେ ବୋଲେ ଟିକେ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦିଅ।